ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ହେଇଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇଥିବେ। ଆରୁ ଦେଖୁନ୍, ଆମର୍ ଆଡ଼େ ପୁରା ପ୍ରବଲ ଗରମ ଲାଗୁଛେ, ବର୍ଷାର ଦେଖା ନାଇଁନ। ଏଟା ଆମର୍ ଆନ୍ସି ସ୍କୁଲ ଥୁ ଆଏଲାନ। ଦେଖୁନ୍, ଟାଇମ୍ ହଉଥିଲା 11:30। ମୋର୍ ରନ୍ଧା ବଢ଼ା ବି ମୁଇଁ ସାରିଦେନିନ। ଗରମର ଲାଗି ଏଇଟା ଧୁଇ ମାଜି ଗାଧି ଗୁଧା କରି ବସିଛୁଁ। ଆରୁ କପଡ଼ା ଲତା ଟିକେ ସଫା ନି କରବାର୍ ତେ ଥୋଇ ଦେଇଛେଁ, ସଫା କରମି। ଆରୁ ଚଲୁନ୍, ଭିଡ଼ିଓ ଆଗକେ ଏନ୍ଜୟ କରୁନ୍। ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି କାଁ କାଣା କରମି ଯେ ମୋର୍ ଡେଲି ରୁଟିନ୍। ତ ଚଲୁନ୍, ମୁଇଁ ଛିଡ଼ା ପଟା ଟିକେ ସଫା କରିଦେସି, ଆରୁ ଆଗକେ ଖୁରି ଗିନା ବି ମାଜବାର୍ ଅଛେ, କାଏଁ କି ରନ୍ଧା ବଢ଼ାଟା ମୁଇଁ ପକେଇଛେଁ ତାର୍ ନୁହେଁ ସାଁଟିବାର୍ ତେ। ଗରମ ଯେତେ ଲାଗୁଛେ ଯେ କାଣା କାମ୍ କରମି ବଲବ, ଖାଲି ବସିଥିବାର୍ କେ ମନ୍ ଲାଗୁଛେ। ଆରୁ ଇଆଡ଼େ ମୁଇଁ ଦେଖାମି ଆପଣମାନକେ, ଆଜିକା ପହ୍ଲା ରୁଆ ଚାଲିଛେ ଆମର୍ ଘର୍ ପାଖେ। କେନ୍ତା ଏତେ ଖରାରେ ପହ୍ଲା ରୁଉଛନ୍, ଆପଣମାନେ ଦେଖିବେ। ଆରୁ ତାଙ୍କର୍ ପରିଶ୍ରମକେ ଟିକେ ମେହସୁସ୍ କରବେ। ବହୁତ କଷ୍ଟରେ ପହ୍ଲା ରୁଆ ଚାଲିଛେ ଇଆଡ଼େ। ଖରା ହେତେ ହଉଛେ ତ। ଆରୁ ଆମେ ତ ଘରେ ରହିକିରି କେତେ ଝାଲ୍ ଦଉଛେ ଦେଖି ପାରୁଥିବେ ଆପଣମାନେ। ତ ଏମାନେ ତ କାମ୍ କରିକିରି ହେତେ ଖରାରେ ପରିଶ୍ରମ କରୁଛନ୍, ଦେଖିବେ ଆପଣମାନେ। ତ ଚାଲୁନ୍ ସାଙ୍ଗମାନେ, ଆପଣମାନକେ ମୁଇଁ ଖେତ୍କେ ନେମି, ଦେଖାମି କେନ୍ତା କରି ପହ୍ଲା ରୁଇସନ୍, ଧାନ୍ ଚାଷ୍ କେତେ ମୁସ୍କିଲ୍ ଏ ଯେ ଆପଣମାନେ ଦେଖିବେ ଆରୁ କମେଣ୍ଟରେ କହେବେ, ଆରୁ କିଏ କିଏ ଚାଷ୍ କରସନ୍ ଯେ ବି କହେବେ। ଆର୍ ଇଟା ଆମର୍ ଆନ୍ସି ଡାକୁଥିଲା, ମା ଦେଖି ଆସ କେନ୍ତା କରି ପହ୍ଲା ରୁଉଛନ୍ ବଲିକିରି। ତ ମୁଇଁ ଇଟା ଶୁନୁଥିନି ତାର୍ ଆଡ଼କେ, ର ଖୁରି ଗିନା ମାଜି ଦେସି, ତାପରେ ଯିମା ଦେଖମା ବଲିକିରି ମୁଇଁ କହୁଥିନି ତାକେ। ତ ଇଟା ମୁଇଁ ଖୁରି ଗିନା ମାଜି ଦଉଛେଁ, ଆର୍ ଟିକେ ନ ଅଛେ, ତାପରେ ସରଲେ ଯିମା ଦେଖମା କେନ୍ତା କରି ରୁଉଛନ୍ ଧାନ୍ ଯେ। ଦେଖୁନ୍ ସାଙ୍ଗମାନେ, ଇଟା କେତେ ଖରାରେ ମାନେ ପହ୍ଲା ରୁଉଛନ୍। ଦେଖୁନ୍, ଧାନ୍ ପୁରା ଗୁଟେ ଗୁଟେ କରି ଜଗଉଛନ୍। ଆଘୁ ପହ୍ଲାକେ ବିଡ଼ା ବାନ୍ଧି ଦେଇଛନ୍, ବିଡ଼ା ବାନ୍ଧି ସାରଲା ପରେ ଇଟା ଡୁଲିକେ ଆସିକିରି ଗୁଟେ ଗୁଟେ କରି ଜଗାତିଲ୍ ଯାଉଛନ୍। ଦେଖି ପାରୁଥିବେ ଆପଣମାନେ, କାଦୋ ଯେ ପୁରା ବହୁତଟେ ଅଛି, ଗୋଡ଼ ଆଣ୍ଠୁ ତକ୍ ପୁରା ବୁଡ଼ି ଯାଉଛେ। ମତେ ତ ଦେଖିକିରି କେତେ କଷ୍ଟ ଲାଗଲା। ଆପଣମାନେ କହେବେ, ଆପଣମାନକେ କେନ୍ତା ଲାଗଲା ଯେ। ଚାଷ୍ କାମ୍ ବହୁତଟି ଭିଡ଼ାନେ, କେତେ କଷ୍ଟରେ ଚାଷ୍ ହଉଛେ। ଯିଏ କରୁଛେ ସେ ଏକା ଜାନି ପାରବା ଚାଷ୍‌ର ଦୁଃଖ କାଣା ଯେ। ଦେଖୁନ୍ ଆପଣମାନେ। ତ ସାଙ୍ଗମାନେ, ଆମେ ପହ୍ଲା ରୁଆ ରୁଇ ଦେଖି ସାରଲା ପରେ ଖାନା ପିନା କରିଦେନୁ। ଖାନା ପିନାକେ ମୁଇଁ ଭିଡ଼ିଓ ନି କରିନ। ଆର୍ ଇଟା 4 ବାଜଲାନ। ଦେଖୁନ୍, ଆମର୍ ଆନ୍ସି ବାହାରିଲାନ ଟିଉସନ୍, ଟିଉସନ୍ ନେଇଦେମି ତାକେ ଇହାଦେ। ଟିଉସନ୍ ଥୁ ଫେର୍ ଆସ୍ଲେ ମୁଇଁ ସନ୍ଧ୍ୟା ବେଲର୍ କାମ୍ କର୍ମି, ଝାଡୁ ଝୁଡା ଲଗାମି, ଘର୍ ଦୁଆର୍ ସଫା କର୍ମି, ତାପରେ ଫେର୍ ସନ୍ଧ୍ୟାର ରନ୍ଧା ବଢ଼ା କର୍ମି। ସବୁ କାମ୍ ତ ଚାଲିଥିସି ଏନ୍ତା। ଆଉ ଘରେ ଥାଇକିରି ଟିକେ ବସ୍ମି ବଏଲେ ବି ଉସ୍ତା ନି ମିଲେ, ସବୁବେଲେ କାମ୍ କାମ୍ ହଉଥିବ। ଆରୁ ଆମର୍ ଦୁଇଟା ଛୁଆ ବେଲ୍କେ ସବୁବେଲେ ଖାଲି ବିଜି ରହୁଥିବନ। ଜଣେକେ ବଟେଇ ସାରଲା ପରେ ଆର୍ ଜଣେକେ ବଟାବ। ଆନ୍ସି ଟିଉସନ୍ ଯାଇ ସାରଲା ପରେ ପ୍ରିୟାନ୍ସି ଆସ୍ବା। ତ ରଖୁଛେଁ, ବାଏ ବାଏ।